Hello everyone, welcome to our channel Maths Beginning. ଆଜି ଠାନୁ ଆପଣମାନଙ୍କର କ୍ଲାସଟା ରେଗୁଲାରଲି ହେଇ ବସବା, ଯେନ୍ଟାକି ଡିସେମ୍ବର 1 ତାରିଖରୁ ଷ୍ଟାର୍ଟ ହେବା। ଆଜି ଆମେ ଇ କ୍ୱେଶ୍ଚନ୍ ବିଷୟରେ ଦେଖମା। ଭାଜକ 3 ଦିଆ ହେଇଥିବା, ଭାଗଫଲ 4 ଦିଆ ହେଇଥିବା ଆଉ ଭାଗଶେଷ 1 ଦେଇଥିବା ବେଲେ ଭାଜ୍ୟ ଆମେ କେନ୍ତା କରି ବାହାର କର୍ମା ଯେ ସେଟା ଦେଖମା। ତ ଏଥିରେ ଗୁଟେ ସିମ୍ପଲ ଫର୍ମୁଲାଟେ ଥିସି, ଯେନ୍ଟାକି ସିମ୍ପଲ ସା ଗୁଟେ ଫର୍ମୁଲା ଥିଲା, ଯେନ୍ଟାକି ଆପଣମାନେ ବି ଜାନିଥିବେ, ଭାଜ୍ୟ ସମାନ ଭାଜକ ଗୁଣନ ଭାଗଫଲ ଯୋଗ ଭାଗଶେଷ। ତ ଆମେ କାଁ କର୍ମା, ଇନେ ଖାଲି ପୁଟ୍ କର୍ମା ନା ଭ୍ୟାଲୁ ମାନକେ, ଯେନ୍ଟାକି ଭାଜକ କେତେ ଅଛେ? 3 ଅଛେ, ଗୁଣନ ଭାଗଫଲ କେତେ ଅଛେ? 4 ଅଛେ, 4 ଯୋଗ ଭାଗଶେଷ କେତେ ଅଛେ? 1 ଅଛେ। ତ ଆମେ ଏଇଟାକେ ସିମ୍ପଲ ହିସାବେ ସରଳ କର୍ମା। ପହଲା ଗୁଣନ କେ କର୍ମା, 3 ଚାଉ 12, ଆର୍ ଏଇଟା ପ୍ଲସ୍ 1, 12 ଆର୍ 1 13। ତ ଇତାର ଆନ୍ସର ହେଲା 13। ଆମେ ତ ଭାଜ୍ୟ ବାହାର କରବାଟା ଶିଖନା, ଯଦି ଇହାଦେ ଭାଜକ ବାହାର କରବାର ଅଛେ ବେଲେ କେନ୍ତା କରି ବାହାର କର୍ମା? ତ ଇଟା ବି ଗୁଟେ ସୂତ୍ରରେ ଏକା ହେସି, ସେହି ସୂତ୍ରରୁ ଏକା ଇ ସୂତ୍ର ବି ବାହାରିଛେ। ତ ଭାଜକ ସମାନ କାଣା ହେବା? ଭାଜ୍ୟ ଅନ୍ତର ଭାଗଶେଷ ବାୟ ଭାଗଫଲ। ତ ଆମେ ଏଟାକେ ଭ୍ୟାଲୁ ପୁଟ୍ କର୍ମା ସିଧା। ଭାଜ୍ୟ କେତେ ଅଛେ? 13 ଅଛେ, ମାଇନସ୍ ଭାଗଶେଷ କେତେ ଅଛେ? 1 ଅଛେ, ଆଉ ଭାଗଫଲ କେତେ ଅଛେ? 4 ଅଛେ। ତ ଆମେ କାଁ କର୍ମା, 13ରୁ 1 ଗଲେ 12 ବାୟ 4, 4 ତିରି 12। ଇ ଆନ୍ସର ଯେନ୍ ବାହାରଲା ଆପଣଙ୍କର ଭାଜକ। ଆମେ ଦେଖମା ଯେ ଭାଗଫଲ ଯଦି ମାଗିଛେ ବେଲେ କେନ୍ତା ବାହାର କର୍ମା। ତ ଇହାଦେ ଆମେ ଦେଖମା ଯେ ଭାଗଫଲ କେନ୍ତା ବାହାର କର୍ମା। ହେ ବେସିକ୍ ସୂତ୍ରରୁ ସବୁ ବାହାରସିନ, ଭାଗଫଲ ବି ହେ ସୂତ୍ରରୁ ଏକା ବାହାରିଛେ। ତ ଆମେ କାଁ କର୍ମା, ଇହାଦେ ଭ୍ୟାଲୁକେ ପୁଟ୍ କର୍ମା। ଭାଜ୍ୟ କେତେ ଦେଇଛେ? 13। ଭାଗଶେଷ କେତେ ଦେଇଛେ? 1। ଆର୍ ଭାଜକ କେତେ ଦେଇଛେ? 3। ତ କାଁ କର୍ମା, 13ରୁ 1 କାଟଲେ 12 ହେବା, ଆରୁ ଏଟା 3, 3 ଚାଉ 12, ବୋଇଲେ ଭାଗଫଲ କେତେ ବାହାରଲା? 4। ତ ଆମେ ଦେଖନା ଯେ ଭାଜ୍ୟ କେନ୍ତା ବାହାର କରବାରଟା, ଭାଗଫଲ କେନ୍ତା ବାହାର କରବାରଟା, ଆଉ ଭାଜକ କେନ୍ତା ବାହାର କରବାରଟା। ଇହାଦେ ଆମେ ଲାଷ୍ଟଟା ଦେଖମା, ଯେନ୍ଟା ହଉଛେ ଭାଗଶେଷ ବାହାର କରବାରଟା। ତ ଇଟା ବି ହେ ସୂତ୍ରରୁ ଏକା, ବେସିକ୍ ଫର୍ମୁଲାରୁ ଆସିଛେ, ଯେନ୍ଟା କି ଭାଗଶେଷ ସମାନ ଭାଜ୍ୟ ଅନ୍ତର ଭାଜକ ଗୁଣନ ଭାଗଫଲ। ତ ଭାଜ୍ୟ ଇନା ପୁଟ୍ କର୍ମା, ଖାଲି ଭ୍ୟାଲୁ ମାନେ ପୁଟ୍ କରବାର ଅଛେ ନା, ଆଉ କିଛି ନି ସେ। ତ ଭାଜ୍ୟ ହଉଛେ 13 ମାଇନସ୍ ଭାଜକ କେତେ ଅଛେ? ଭାଜକ 3 ଅଛେ, ଗୁଣନ ଭାଗଫଲ କେତେ ଅଛେ? ଭାଗଫଲ 4 ଅଛେ। ତ ଆପଣ ସଲଭ୍ କଲା ବେଲେ ପହଲା ଏଟାକେ ଗୁଣନକେ ସଲଭ୍ କରବେ, ତାପରେ ଯାଇକି ବିଯୋଗ ଫଲ କରବେ। ତ 13କେ 13 ରହେବା, ବିଯୋଗ 3 ଚାଉ 12, ତ 13ରୁ 12 ଗଲେ 1। ଏଟା ହେଇଯିବା ଆମର ଆନ୍ସର, ଯେନ୍ଟାକି ଭାଗଶେଷ 1 ହେବା। ତ ଇହାଦେ ଆମେ ଦେଖମା ଯେ ଇ ସୂତ୍ରର ଉତ୍ପତ୍ତି କେନ୍ତା ହେଲା ଯେ। ତ ଆପଣମାନେ ଜାନିଛନ୍ ଯେ ଭାଜ୍ୟଟା ଭିତରେ ରହେସି, ଆର୍ ତାହାକେ ଭାଜକ ଭାଗ କରସି, ଆର୍ ଇନେ ଭାଗଫଲ ବାହାରସି, ଆଉ ତଲେ ଯାହା ବି ଆଏସି ସବୁ ଭାଗଶେଷ ଆଏସି। ଏଟା ଗୁଟେ ଏକ୍ଜାମ୍ପଲରୁ ବୁଝମା। ଯଦି ଇନେ ଦିଆ ହେଇଛେ ଭାଜକ 4 ଆରୁ ଭାଜ୍ୟ ଦିଆ ହେଇଛେ 68, ତ ଏଟାକେ ଦେଖମା, ଆମେ ପହଲା ସିମ୍ପଲି ହରଣ କରସୁଁ। 4 ଏକ 4 ଯିବା, ଇ 6ରୁ 4 ଗଲେ 2 ହେବା, ତାପରେ ଉତରିବା 28, 4 ସତା 28 ହେବା, ଯେନ୍ଟାକି 28ରୁ 28 ଗଲେ 0 ହେବା। ହେଲେ ତାର ଅର୍ଥ ଇ ଭାଜକଟା ଏଟା 4 ଏ, ଭାଗଫଲ 17 ଏ, ଆର୍ ଇ ଯେନ୍ 68ଟା ଅଛେ, ଏଇଟା ହଉଛେ ଭାଜ୍ୟ, ଆର୍ ଇ ଭାଗଶେଷ ହଉଛେ 0। ତ ଆପଣ ଏଥିରୁ ଦେଖୁନ୍ ଯେ ଇ ସୂତ୍ରଟା ଉତ୍ପତ୍ତି କେନ୍ତା ହେଲା ଯେ। ତ ଭାଜ୍ୟ ଯେନ୍ଟା ଅଛେ, ଇ 68ଟା ଇନେ ରଖମା ବେଲେ, ଭାଜକଟା ରଖମା ଆମେ 4 ଗୁଣନ, ଆମେ ଭାଗଫଲ ରଖମା 17 ଯୋଗ ଭାଗଶେଷ ରଖମା 0। ତାହେଲେ 17 ଚାଉ 68 ହେସି, ଆର୍ ପ୍ଲସ୍ 0, 68 ପ୍ଲସ୍ 0, ହେଟା ବି 68 ଏକା ହେସି। ତାହେଲେ ଇ ଜିନିଷରୁ ଏକା ଆମେ ଯେନ୍ ସିମ୍ପଲ ଆମେ ଛୁଆ ବେଲେ ହରଣ ଗୁଣନ କରୁଥିନା, ଇ ଜିନିଷରୁ ଏକା ଉତ୍ପତ୍ତି ହେଇକରି ଇ ସୂତ୍ର ବି ବନିଛେ। ତ ଆମେ ଦେଖନା ଯେ ଏଇଟା ଗୁଟେ ବେସିକ୍ ସୂତ୍ରଟେ, ଯେନ୍ଟାକି ଭାଜ୍ୟ ସମାନ ଭାଜକ ଗୁଣନ ଭାଗଫଲ ଯୋଗ ଭାଗଶେଷ। ଇହାଦେ ଯଦି ଭାଜକ ବାହାର କରବାର ଥିବା କି ଭାଗଫଲ ବାହାର କରବାର ଥିବା କି ଭାଗଶେଷ ବାହାର କରବାର ଥିବା, ଇ ସୂତ୍ର ମାନେ କେନ୍ନୁ ଆସଲା ଯେ ସେଟା ଆମେ ଦେଖମା। ମନେ କରୁନ୍ ଆମକେ ଭାଜକ ବାହାର କରବାର ଅଛି, ତ ଭାଜକକେ ଭାଜକ ଇଆଡ଼େ ରଖିଦିଅ, ଇ ସମାନ ଚିହ୍ନର ତ ଆପନା ଇଆଡ଼େ ରହେଲା, ଆର୍ ବାକି ସବକେ ଇଆଡ଼କେ ନେଇଯାଅ। ତ ଇନେ ଭାଜ୍ୟ ରହେବା ଇଟା, ଭାଗଫଲ, ଭାଗଶେଷଟା ଏଟା ପ୍ଲସ୍ ହେଇକରି ଅଛେ, ସମାନ ଚିହ୍ନର ଇଆଡ଼େ ଆଇଲେ ମାଇନସ୍ ହେଇଯିବା। ଆର୍ ଭାଗଫଲ ଇନେ ଗୁଣନ ହେଇକରି ଅଛେ, ଇଆଡ଼କେ ଆସଲେ ହରଣ ହେଇଯିବା। ତ ଇଥିରୁ ଏକା ଭାଜକର ଉତ୍ପତ୍ତି ହେଲା। ଇଟା ଏକା ସେ ବେସିକ୍ ସୂତ୍ର ନ, ଯେନ୍ଟା କି ଭାଜକ ଆପଣମାନେ ପାଇଯିବେ, ଭାଜ୍ୟ ମାଇନସ୍ ଭାଗଶେଷ ବାଇ ଭାଗଫଲ। ତ ଇହାଦେ ଆମେ ଦେଖମା ଯେ ଭାଗଫଲ କେନ୍ତା କରି ପାଏମା, ଭାଗଫଲର ସୂତ୍ର ଇନୁ ଫେର୍ କେନ୍ତା କରି ଆମେ କାଢ଼ି ପାରମା, ଇ ବେସିକ୍ ସୂତ୍ରରୁ ଏକା ପାଇଯିମା। ହେନ୍ତା ଆପଣ ଭାଗଫଲକେ ବି ହେନ୍ତା ଲେଖବେ ଇନେ। ଆଉ ସବୁ ଇଟା ଖାଲି ହେରାଫେରି ଅଛେ ନା, ଇଆଡ଼ଟା ସିଆଡ଼କେ, ସିଆଡ଼ଟା ଇଆଡ଼କେ। ଭାଜ୍ୟଟା ଯେନ୍ତା କି ସେନ୍ତା ରହେବା, ଇକ୍ୱାଲ ଚିହ୍ନର ଯେନ୍ତା ଅଛେ ହେନ୍ତା ଏକା ରହେବା। ହେନ୍ତା ଇ ଭାଗଶେଷ ଇନେ ପ୍ଲସ୍ ହେଇକରି ଅଛେ, ଇ ସମାନ ଚିହ୍ନର ଇଆଡ଼କେ ଆସଲେ ମାଇନସ୍ ହେଇଯିବା। ଆଉ ଇନେ ଇ ଭାଜକଟା ଗୁଣନ ହେଇକରି ଅଛେ, ଇନିକେ ଆସଲେ ହରଣ ହେଇଯିବା। ବେସ୍, ଏନ୍ତା କରି ଆପଣ ପାଇଯିବେ ଭାଗଫଲର ବି ସୂତ୍ର। ତ ଇହାଦେ ଆମେ ଦେଖମା ଯେନ୍ଟା କି ଲାଷ୍ଟଟା, ଆପଣମାନେ ଜାନିଛନ୍ ଭାଗଶେଷ କେନ୍ତା କରି ବାହାର କରମା। ତ ଭାଗଶେଷ ଯେନ୍ତା ଅଛେ ହେନ୍ତା ଲେଖିଦେମା ଇନେ। ବଏଲେ ଇ ସମାନ ଚିହ୍ନର ଇଆଡ଼େ ଭାଗଶେଷ ଅଛେ, ଭାଗଶେଷ ଏକା ଲେଖିଦେମା, ଭାଗଶେଷ ଆମକେ ଦରକାର। ସମାନ ଭାଜ୍ୟକେ ଭାଜ୍ୟ ଇଆଡ଼େ ରହେବା, ସମାନ ଚିହ୍ନର ଇଆଡ଼େ। ଦେଖୁନ୍, ଇଟା ଦୁହିଟା ଗୁଣନ ଅଛେ, କିନ୍ତୁ ଇଟା ବ୍ରାକେଟ୍ କରିଦେମା ବେଲେ ଇଟା ପ୍ଲସ୍‌ରେ ଅଛେ, ବେଲେ ଇଆଡ଼କେ ଯଦି ଆସିଯିବେ ଦୁହିଟା ବେଲେ ମାଇନସ୍‌ରେ ହେଇଯିବେ। ଦୁହିଟା ଇଟା ବ୍ରାକେଟ୍‌ରେ ରହିକରି ଇଟା ମାଇନସ୍‌ରେ ହେଇଯିବେ, ଯେହେତୁ ଇଟା ପ୍ଲସ୍‌ରେ ଅଛେ, ଇଆଡ଼କେ ପଲେଇ ଆସବେ ବେଲେ ମାଇନସ୍‌ରେ ହେଇଯିବେ। ତ ଆପଣମାନେ ଭାଗଶେଷ ପାଇଯିବେ। ଯଦି ଆପଣମାନକେ ଆମର୍ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରୁନ୍ ଆଉ ସେୟାର କରୁନ୍, ଆଉ ଆପଣମାନେ ଆମର୍ ଚ୍ୟାନେଲ୍ ଯଦି ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରୁନ୍ ଆଉ ବେଲ୍ ଆଇକନ୍‌କେ ପ୍ରେସ୍ କରିକିରି ଅନ୍ କରିଦଉନ୍, ଯେନ୍ତା କି ଆମର୍ ନୂଆ ନୂଆ ଭିଡ଼ିଓ ମାନକର୍ ଅପଡେଟ୍ ଆପଣମାନକେ ପହଞ୍ଚି ପାରବା। Thank you everyone.